ତ ଚାଲୁନ୍, ଆଜି ଗୁଟେ ଭାଇରାଲ୍ କୋଲ୍ଡ ଡ୍ରିଙ୍କସଟେ ବନାମା, ଯେନ୍ଟା କି ବହୁତ ଭାଇରାଲ୍ ହେଇଛେ ଆଜିକାଲି। ତ ବାବୁ ଦେଖଲା ଆଉ ମତେ କହେଲା କି ମା, ଚାଲ ତ ଥରେ ବନାମା, ସତେ ହେନ୍ତା ଟେଷ୍ଟ ଲାଗୁଛେ କେଁ ଦେଖମା। ତ ଇଟା ମୁଇଁ ଆଜି ବନେଇଛେ ବିନା ଆଖୁରେ ଆଖୁ ରସ୍ ବା ଗନ୍ନା ଜୁସ୍ ଯେନ୍ଟା କି କହୁଛନ୍। ତ ଏଥିର୍ଲାଗି ମୁଇଁ କାଁ କରିଛେ, ଯେନ୍ତା କି ଭିଡ଼ିଓ ମାନକେ ଦେଖଉଛେ, ଗୁଡ଼୍ରେ ବନଉଛନ୍। ତ ଗୁଡ଼୍ ନେଇଯାଇଛେ 3 ଚାମଚ, ଆଉ ଗୁଟେ ପୁଦିନା ପତର୍ ନେଇଯାଇଛେ, ଆଉ ଟିକେ ବାଗି ଅଦା ନେଇଯାଇଛେ, ଆଉ ଟିକେ ବାଗି ଲେମ୍ବୁ, ଇଟା ଗୁଟେ ଫାଲ୍ ଲେମ୍ବୁ ଚିପି ଦେଇଛେ। ତାର୍ ମଞ୍ଜି ମାନେ ମୁଇଁ ଅଲଗେଇ ଦେଇଥିଲି। ଅଲଗେଇକିରି ଇଟାକେ ଗ୍ରାଇଣ୍ଡିଙ୍ଗ କରିକିରି ଦେଖୁନ୍, ଇଟା ମୁଇଁ ଜୁସ୍ ବନେଇ ଦେଲି। ଆପଣ କହୁନ୍ ତ, ଇଟା ସତେ ଏନ୍ତା ଲାଗ୍ସି କେଁ ବୋଲିକିରି। ମତେ ତ ଯେତେ ଦୂର୍ ଆଶା 90% ମତେ ସେନ୍ତା ଗନ୍ନା ଜୁସ୍ ବାଗିର୍ ଲାଗ୍ଲା। ବାକି 10% ଯେନ୍ତା ହେଲେ ବି ରିଅଲ୍ଟା ରିଅଲ୍ ଏ, ଅଲଗା ଲାଗ୍ଲା। ବାକି ସେମ୍ ଟୁ ସେମ୍ ହେନ୍ତା ହିଁ ଲାଗ୍ଲା, ବହୁତ ଟେଷ୍ଟି ଲାଗ୍ଲା। ବାବୁକେ ବି ବହୁତ ପସନ୍ଦ ଲାଗ୍ଲା, ଆଉ ମୋର୍ ହଜବେଣ୍ଡକେ ବି ବହୁତ ହି ପସନ୍ଦ ଲାଗ୍ଲା ଏଇ ଜୁସ୍ଟା। ଥରେ ଘରେ ବନେଇକି ଦେଖବେ, ବହୁତ ରିଫ୍ରେସିଂ ଥିଲା ଆଉ ବହୁତ ହି ଭଲ୍ ଲାଗ୍ଲା।